ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁନୁ ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆର୍ କାଲି ରାତିରେ ବିରି ଆର୍ ଚାଉଲ ବତୁରେଇ ଦେଇଥିଲା। ଏ ସକାଲୁ ବାଟିକିରି ଏଇଟା ଚକେଲ ବନେଇ ସାରିଲାନ ଅଧା। ମୋର୍ ବାପା ଖାଇଲେନ। ଦାଏଲ୍ ଦୁରା ଭାଜ୍ମି, ଦାଏଲ୍ ସରିଗଲା କିନି ମୁଗ୍ ଦାଏଲ୍, ବେଲେ ସେଦିନ କଧରେଇ ଦେଲି। ଆର୍ ଆଜି ଫେର୍ ଭାଜ୍ଲେ ବି କାଲ୍‌କେ ରନ୍ଧା ହେବା। ଆଜି ତ ଦାଏଲ୍ ଆରୁ ଭାତ୍ ଓହ୍ଲେଇ ଦେଲାନ। ଆର୍ ଦାଏଲ୍ ହେଲାନ କିନି ଯାଉଛେଁ ଦେଖ୍ମି, ଯଦି ହେଇଥିବା ବେଲେ ମୁଇଁ ପରଜି ଦେମି। ଆର୍ ଇତି କିଛି ଗାଧି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ କରୁଁ। ଦେଖୁନ୍, ଦାଏଲ୍ କେଡ଼େ ସୁନ୍ଦର ହେଇଛେ। ଆର୍ ନିଜେ କଲାଟା ଟିକେ କିନି ବଢ଼ିଆ ହେଇଥିଲେ ବହୁତ ଖୁସି ଲାଗ୍ସି। ଆର୍ ମୁଗ୍ ଦାଏଲ୍ ପୁରା ବିଲି ଯାଉଛେ, ବାକି ବଢ଼ିଆ କରି ଭାଜି ହେଇଛେ। ଆର୍ କାନ୍ଦୁଲ୍ ଦାଏଲ୍ ଟିକେ ଡେରି ଲାଗୁଛେ ସିଝଲା ବେଲକେ। କାନ୍ଦୁଲ୍ ଦାଏଲ୍ ହେଲେ କାନ ଏଇଟା ଲେସୁନ୍ ଦିଆ ପଡ଼୍ସି, ଏଇଟା ତ ଖାଲି ସୁର୍ଷୋ ଆର୍ ମିର୍ଚା ଦେଇଦେମି। ଏଇଟା ମୁଗ୍ ଦାଏଲ୍ କିନି। ମୁଇଁ ସୁପ୍ କରିଥିଲି, ବାକି ସୁମିକେ କହେମି ବେଲେ ରଡ଼ବା ବୋଲିକରି ନି କହି। ଦେଖୁନ୍, ମୁଇଁ ତାହାକେ ଭାଜି ଦେମି ଟିକେ, ଆରୁ କାହିଁ କେନ୍ ମିଲ୍‌କେ ଭଜେଇ ନେମି କି ଆର୍ କେନ୍ ଘନା ହାଁଡ଼ିକେ ନେମି। ଆଜି ଇଥର କିନି ବହୁତ ବଢ଼ିଆ ହେଇଛେ, ପୁରା ଘନା ହାଁଡ଼ିରେ ଭାଜଲା ଲେଖେନ୍ ହେଇଛେ, ବେଲେ ମୁଇଁ ତାହାକେ ଘରେ କରିଦେମି। ଆର୍ ଆମେ ମାନେ କିନି ସବୁ ଟିକେ ଟିକେ ଜାନିଥିବାର କଥା। ହଁ, ଆମେ ଜାନମୁ ନା ଯେନ୍ ବୋଲସୁଁ କିନି, ଆମକୁ ଅସୁବିଧା ହେଇଯାଏସି ପଛକେ। ମାହେଜି ଲୋକ୍ ଏକା କିନି ସବୁ କବାର୍ ଟିକେ ଟିକେ ଜାନିଥିବାର କଥା, ଶିଖିଥିବାର କଥା। ଯେତେ ପାଠ ପଢ଼ିଥ କି ଯେତେ ଯାହା ହେଇଥ, ଏଥିରେ ଏକା ହିଁ ଘାଣ୍ଟି ହେବ। ଟାଉନ୍ ମାନକେ ତ ବହୁତ ଭଲ୍ ଚଲି ଯାଉଛେ, ବାକି କିନି ଏନ୍ତା ଗଁନି ଗାଁ ମାନକୁ ପୁରା ନିଜେ କଲେ ଯେ ନିଜେ ଖାଏବ, ନି ହେଲେ ନାଇଁ। ଦେଖୁନ୍, ମୁଇଁ ତାହାକେ ଭଲ୍ ଭାବେ ଭାଜି ଦଉଛେଁ। ଆର୍ ତାହେରୁ କିନି ତାକେ ଫେର୍ ଗୁଢ଼ାମି, ତାର୍ ପରେ ଯାଇ ଫେର୍ ଦଲମି। ଆର୍ ଯଦି ନି ଗୁଢ଼େଇ ଦେମି କିନି, ବହୁତ ଗୁଢ଼ି ବାହାରସି। ଆର୍ ଗୁଢ଼େଇକିରି ବି ତ ତଥାପି ବି ଗୁଢ଼ି ବାହାରି ଯାଏସି। ଆର୍ ଇ ନଦୀର୍ ଧୁଇଲ୍ ଲାଗି କିନି, ବାଏଲ୍ ଲାଗି ବୋଲି ଜହ ଗୁଢ଼ି ବାହାରସି, ନି ହେଲେ ନି ବି ବାହାରତା। ଆର୍ ଏବେ ଖଲା ମାନକୁ ଯେନ୍ କରୁଛନ୍ ବି କିନି, ଯେନ୍ ମଡ଼ଉଛନ୍, ସେମାନେ ବି ଆର୍ ସଫା ସୁତର୍ ନି କରବାର୍। ଆର୍ ଆମେ ମାନେ ଆମର୍ ମାମୁଁ ଘରକୁ ବି ଯେତେବେଲେ ଯାଉଥିଲୁ କିନି, ବହୁତ ପୁରା ଖଲା ଢାଲିକିରି, ଖଲାରେ ରଖିକିରି ମଡ଼ଉଥିଲେ। ଏବେ ତ ପୁରା ସେ ସାଧା ବନ୍ଧେଇ ଦଉଛନ୍ ଆର୍ ସେଥିରେ ଏଇଟା ମଡ଼େଇ ଦଉଛନ୍ ଆର୍ ଧରିକିରି ପଲେଇ ଆଉଛନ୍। ହେଥିର୍ ଲାଗି ବହୁତ କୁଟି କାଟି, ଗୁଢ଼ି ମାଏଟ୍ ସବୁ ଥିସି। କେତେ ବଢ଼ିଆ ହେଇଥିଲା ଦାଏଲ୍ ଯେନି କହୁନ, ସେଥିର୍ଲାଗି ବୋଲିକରି ମୁଇଁ ଆର୍ ଏଇଟା ଭାଜି ପକାଲି। ଆର୍ ତାରପରେ ଯେନ୍ ଦୁରା ବି ଅଛି କି ନାଇଁ, ଏନ୍ତା କରି ଭାଜି ଭାଜି କରି ରଖିଦେମି ବେଲେ ସେ ରନ୍ଧା ବଢ଼ା କରବାନ। ଯାର୍ ପାଖେ ବି ବହୁତ ପଇସା ବି ଥିସି କି ନି, ପଇସା କାନ ଥିବା ଲୋକ୍ ନି ବାହାରବାର୍ ନ ଏବେ ଆର୍ କାର୍ ଘରର୍ କାମ୍ କରବାର୍ ଲାଗି। ବେଲେ ସେଥିର୍ ଲାଗି ଏନ୍ତା ଅସୁବିଧା ମାନେ ହଉଛେ। ଆର୍ ଆମର୍ ଇତିକେ ବି ତ ମୁଇଁ ସବୁବେଲେ କହୁଥିସି, ଏନ୍ତାଟା ମାନେ ଶିଖିଥାରେ, ନି ହେଲେ ପଛେ ପସ୍ତେଇ ହେବୁ ବୋଲିକରି। ଆରୁ ସମସ୍ତେ ବୋଲବେ ଯେ ଆମର୍ ନିଜର୍ ଚିହ୍ନା ଜଣା ଲୋକ୍ ଦେଖୁଛନ୍ ଭିଡ଼ିଓ କିନି, ସେମାନେ ବୋଲବେ କିନି, ଛୁଆମାନକେ କେନ୍ତା ସେ ତୁଇ ନି ଶିଖାବାର୍ ବୋଲବେ। ବାକି କିନି ଆମର୍ ଝୁମି ସୁମି ଦୁଇ ଜଣ ଜାନିଛନ୍, ରନ୍ଧା ବଢ଼ା ବି ଜାନିଛନ୍। ଆରୁ ଝୁମି ବି ନର୍ସିଂ ହୋମ୍‌ରେ ଥିଲା ବେଲକେ ପଟେଲ ସାର୍ ପାଖେ ରହୁଥିଲା କିନି, ସେ ସେନେ ରନ୍ଧା ବଢ଼ା କରି କରି ଡ୍ୟୁଟି କରି ଯାଉଥିଲା। ଆର୍ ସୁମି ବି ବଲାଙ୍ଗୀରରେ ଯେତେବେଲେ ଡ୍ୟୁଟି କରୁଥିଲା, ସେ ବି ରନ୍ଧା ବଢ଼ା କରି କରି ଖାଇଦିଏ, ଆରୁ ତାରପରେ ତାର୍ ଡ୍ୟୁଟି କରି ଯାଉଥିଲା। ଦୁହି ଜଣ ଜାନିଛନ୍, ବାକି ଏନ୍ତା ତା ନି ଜାନବାର୍। ଏଇଟା ଭଜା ଭୁଜିଟା କେତେବେଲେ ସେମାନେ ଘରେ ରହୁଛନ୍ ଯେ କାହାକେ ହେଲେ କହିବେ। ଦେଖୁନ୍, ମୁଗ୍ ଦାଏଲ୍ ହେଇଗଲାନ। ତାହାକେ ଯାଉଛେଁ ସିତଲେଇ ଦେମି ଟିକେ, ଆର୍ ପଛେ ଦଲମି, ଆଘ ରାନ୍ଧି ଦେମି, ଆର୍ ତାରପରେ ଦଲମି। ମୁଇଁ ବି ତ ଏନ୍ତାଟା ମାନେ ନି ଜାନିଥି କିନି, ମତେ କେତେ ପରିଶ୍ରମ କରବାକେ ପଡୁଛେ ଯେ ମୁଇଁ ସେଥିର୍ ଲାଗି ଏକା କହୁଛେଁ। ମୁଇଁ ଜାନୁଛେଁ ମତେ କେତେ ପରିଶ୍ରମ କରବାକେ ପଡୁଛେ ଆର୍ ଦାଏଲ୍ ଟିକେ ହଉଛେ ଯେ। ନି ହେଲା କି ନି, ମୋର୍ ମା ବି ବୋଲେ ସବୁବେଲେ ଆମକୁ ଏନ୍ତା ବୋଲୁଥିଲା, ଯେତେବେଲେ ମୁଇଁ ନି ରହେମି ତାରପରେ ସୁର୍ କରବ ଦେଖୁଥ ବୋଲୁଥିଲା, ସତ୍ କଥା ବି। ସେ ନି ରହେଲା କି ଏଇଟା ସବୁ ସୁର୍ ପଡୁଛେ, ଏନ୍ତା ଜିନିଷ୍ ମାନେ କରବାକେ ପଡୁଛେ। ଆର୍ ବାପା ତ ନି ଖାନ୍ କିନି, ଯେନ୍ତା ଦାଇଲ୍ ଦେବେ ଘିନି ଆନିକରି ନି ଖାନ୍। ସେଥିର୍ଲାଗି ଆମେ ଯଦି ଟିକେ ବି ନି ଭାଜି ହେଇଥିବା, ଘନା ହାଁଡ଼ିରେ ବି କରିଥିବେ ଆର୍ ନି ଭାଜି ହେଇଥିବା ବେଲେ ସେ ନି ଖାନ୍। ଆମେ ଆରଥରେ ହେଥିର୍ଲାଗି ଆପଣମାନେ ସବୁବେଲେ ଦେଖିପାରୁଥିବେ ଆମେ କେନ୍ତା କରି ଭାଜୁଛେଁ, ତାର୍ପରେ ଦାଇଲ୍ ରାନ୍ଧୁଛୁଁ। ଇଟା ବଡ଼ିକେ ମୁଇଁ ବସେଇଦେଲିନ, ଲାଲ୍ ହେବାର୍ ତକ୍ ତାହାକେ ଟିକେ ଭାଜିଦେମି। ହାଇରେ ଦେଇ ଦେଇଥିନି, ଆର୍ ମୁଇଁ ଫୋନ୍ କଲା ଜଣେ ଯେ କଥା ହେଇଗଲି ଯେନ୍ତା, କଥା ହେଇଗଲି ଯେନ୍ତା କି ତେଲ୍ ପୁଡ଼ିଗଲା। ତାରପରେ ଦେଇଦେନି ସୋରଷୋ ଟିକେ, ଏଇଟା ଦେଇଦେନି ଓଇ କିନି ପୁରା ଲାଲ୍ କରି ଭାଜିଦେଲି। ହେଇଗଲା କେ ପାଏନ୍ ଦେଇଦେଲି। ଆର୍ ଯେତେ ନୁନ୍ ଲାଗ୍ବାର କଥା କି ନି ବଡ଼ିରେ ଆରୁ ଏଥିରେ, ସେତ୍କି ନୁନ୍ ଦେଇଦେଲି। ଏଇଟା ଫୁଟିଯିବା ଭଲ୍ କରି ଟିକେ। ଏଟା ପୁରା ଭଲ୍ ଭାବେ ଫୁଟିଗଲା। ତାରପରେ ଦେଇଦେମି ବଡ଼ିକେ। ଟିକେ ଥଣ୍ଡା କରିଦେଲି। ତାହାକେ ଭଲ୍ ଭାବେ ମିଶେଇ ଦେମା। ତାରପରେ ଟିକେ ଢାପି ଦେମା ବେଲେ କି ନି, ଗୁରସ୍ ଯାକର ବଡ଼ିରେ ଭଲ୍ କରି ଭେଦି ଯିବା।